ଜୁହାର, ଜୟ ମା ସମଲେଇ। ଆପଣମାନେ ଦେଖୁଛନ୍, ମୋର୍ ସାଙ୍ଗେ ଆଜି ଅଛନ୍ ଦୀପା ନାଗ। ଆପଣମାନେ ସମସ୍ତେ ଜାନିଛନ୍, ଯେନ୍ଟାକି କୃଷ୍ଣଗୁରୁ ହଉ କିମ୍ବା କୀର୍ତ୍ତନ ହଉ କିମ୍ବା ଅର୍କେଷ୍ଟ୍ରା ପ୍ରୋଗ୍ରାମ ହଉ, ଚର୍ଚ୍ଚାଥି ଅଛନ୍ ସେ। ଆଉ ତାର୍ ସାଙ୍ଗେ ଦେଖୁଛନ୍ ଆପଣମାନେ, କେସେଟ୍ ସମିଆନୁ ନେଇକରି ଯେନ୍ଟାକି ୱେବସାଇଟ୍ ଅଡିଓ ଜମାନା ଥିଲା, ମ୍ୟୁଜିକ୍ ଡାଇରେକ୍ଟର, ଲିରିସିଷ୍ଟ ଶମ୍ଭୁ ତାଣ୍ଡି ମୋର୍ ସାଙ୍ଗେ ଅଛନ୍। ତ ଆଜି ଲୀଲାବତୀ ଷ୍ଟୁଡିଓରେ ତାଙ୍କୁ ଭେଟିଛେ, ତ ତାଙ୍କର ଅପକମିଂ ଗୀତ ଆଜି ରେକର୍ଡ ଚାଲିଛେ। ତ ଗୀତ୍‌କେ ନେଇକରି ଶମ୍ଭୁ ତାଣ୍ଡି କାଣା କହୁଛନ୍, ଆସୁନ୍ ଜାନମା। ତ ଗୀତ ସଙ୍ଗୀତ ମୋର୍ ନିଜର୍ ହେ ଲେଖା ହେ। ତ ଗୀତ ଟାଇଟଲ୍ ରଖା ହେଇଛେ ଗଲି ଗଲି। ତ ଇ ଗୀତ୍‌କେ ବହୁତ ଏନ୍ଜୟ ସହିତ ଆମେ ଗାଇଛୁଁ। ମୋର୍ ପାଖେ ଯେନ୍ ଆମର୍ ଲେଡି ସିଙ୍ଗର ଦୀପା ଦିଦି ଅଛନ୍ ବି, ସେ ବି ବହୁତ ଏନ୍ଜୟ କରିକି ଗାଇଛନ୍। ତ ମୁଇଁ ଆଶା କରମି, ମାନେ ଇ ଗୀତ୍‌କେ ବହୁତ ମାତ୍ରାରେ ସେୟାର କରି କରି ଆମର୍ ଚ୍ୟାନେଲ୍‌କେ ବି ଯେନ୍ ମାନେ ନୂଆ ହେଇକି ଆଇଛନ୍, SPT music ସମ୍ବଲପୁରୀକେ ଟିକେ ସବସ୍କ୍ରାଇବ୍ କରବେ ଆର୍ ଢେର୍ ସାରା ପ୍ୟାର ଦେବେ ବୋଲି ମୋର୍ ଆଶା ଓ ବିଶ୍ୱାସ। ତ ଗୀତ୍‌କେ ନେଇକରି ଶମ୍ଭୁ ତାଣ୍ଡି ତ ବହୁତ ଏକ୍ସାଇଟେଡ୍ ଅଛନ୍। ତାର୍ ସାଙ୍ଗେ ଦୀପା ନାଗ, ଆପଣମାନେ ସମସ୍ତେ ଜାନିଛନ୍, ୟୁଟ୍ୟୁବ୍ ଅନ୍ କରବେ ବୋଲେ ତାଙ୍କର ଭିଡିଓ, ତାଙ୍କର ରିଲ୍ସ ସବୁବେଲେ ଆସୁଛେ। ତ କୀର୍ତ୍ତନ କୃଷ୍ଣଗୁରୁ କରୁଛନ୍, ତାର୍ ସାଙ୍ଗେ ଅର୍କେଷ୍ଟ୍ରା ପ୍ରୋଗ୍ରାମ ବି କରୁଛନ୍। ତାର୍ ସାଙ୍ଗେ ଆଜି ଲୀଲାବତୀ ଷ୍ଟୁଡିଓରେ ଗୀତ୍‌କେ ନେଇକରି କାଣା କହେବେ? ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ସିଙ୍ଗର ଦୀପା ନାଗ। ଆଉ ଲୀଲାବତୀ ଷ୍ଟୁଡିଓରେ ବହୁତ ବଢ଼ିଆ ଗୀତଟି ରେକର୍ଡିଂ ହେଇଛେ, ଯେନ୍ଟାକି ଦାଦା ନିଜେ ସବୁ ଆରେଞ୍ଜ କରିଛନ୍। ଆଉ ତାପରେ ନିଜେ ବି ଗାଇଛନ୍, ଆଉ ତାଙ୍କର୍ ସାଙ୍ଗେ ସାଥ୍ ଦେଇଛେଁ ମୁଇଁ। ତ ସେ ଗୀତ ଆମେ ବହୁତ ବଢ଼ିଆ ହିସାବେ କରିଛୁଁ, ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ମୁଇଁ ଆଶା କରୁଛେଁ। ଆଉ ଏ ଗୀତକେ ଆପଣମାନେ ବହୁତ ସାରା ପ୍ୟାର ଦେବେ, ଆଉ ସେ ଚ୍ୟାନେଲ୍‌କେ ଆପଣମାନେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ନମସ୍କାର। ତାର୍ ସାଙ୍ଗେ ସବୁବେଲେ କୀର୍ତ୍ତନ କରୁଛନ୍, କୃଷ୍ଣଗୁରୁ କରୁଛନ୍, ଅର୍କେଷ୍ଟ୍ରା ପ୍ରୋଗ୍ରାମ କରୁଛନ୍, ଯେତେବେଲେ ଷ୍ଟୁଡିଓରେ ଗୀତ ଗାଏସନ୍, କେନ୍ତା ଲାଗ୍ସି? ବାହାରିଆ ପ୍ରୋଗ୍ରାମ ତ ଅଲଗା କଥା, ବାକି ଷ୍ଟୁଡିଓରେ ଗୀତ ଗାଇଲେ ଯେନ୍ଟାକି ୟୁଟ୍ୟୁବ୍ ମାଧ୍ୟମରେ ଆଜ୍ଞାମାନେ ସମସ୍ତେ ଦେଖି ପାରବେ, ଆଉ ବହୁତ ବଢ଼ିଆ ଲାଗ୍ସି। ଆଉ ସମସ୍ତେ, ପବ୍ଲିକର ବି ଦୟା ଅଛେ, ଆଜ୍ଞାମାନଙ୍କର ବି ଦୟା ଅଛେ ବୋଲିକରି ତାଙ୍କର୍ ଲାଗି ମୁଇଁ ଷ୍ଟୁଡିଓକେ ଆସି ପାରଛେଁ। ଆଉ ସେଥିର୍ ଲାଗି ମୁଇଁ ନିଜକେ ନିଜ୍ ବହୁତ ଗର୍ବ ଅନୁଭବ କରୁଛେଁ। ଆର୍ ମୁଇଁ ଚାହୁଁଛେଁ ଯେ ଆପଣମାନେ ସବୁବେଲେ ଏନ୍ତା ପ୍ୟାର ଦେଇଥାଉନ୍, ଆର୍ ଆମର୍ କଲାକାରମାନଙ୍କୁ ଏନ୍ତା ଉତ୍ସାହ କରୁଥାଉନ୍, ଯେନ୍ଟାକି ଆମେମାନେ ଆହୁରି ଆଗକେ ବଢ଼ି ପାରମୁ। ତ ଦୀପା ନାଗ ବି ଏକ୍ସାଇଟେଡ୍ ଅଛନ୍, ତାର୍ ସାଙ୍ଗେ ଶମ୍ଭୁ ତାଣ୍ଡି। ତ SPT music YouTube channel ଥି ଗଲି ଗଲି ଯେନ୍ଟାକି ଦୁଇ ଜଣ ଗାଇଛନ୍, ବହୁତ ଜବରଦସ୍ତ ହେଇଛେ। ଆଜି ଲୀଲାବତୀ ଷ୍ଟୁଡିଓରେ ଗୀତର ଭରପୁର ମଜା ନେଇଛୁ ଆମେ। ତ ଆପଣମାନଙ୍କର ପାସ୍‌କେ ବି ବହୁତ ଜଲ୍ଦି SPT music YouTube channel ଥି ଆସୁଛେ। ଗୀତକେ ବହୁତ ମାତ୍ରାରେ ସେୟାର କରବେ। Stay tuned.